ଜୟ ମା ସମଲେଇ, ମା ମଙ୍ଗଳା ହ୍ୟାଣ୍ଡଲୁମ୍ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛିଟା ଆମେ ମିକ୍ସ ପାଟର ଯେନ୍ଟା କି ଭିଡିଓଟେ ବନବାର୍ ଲାଗି ଯାଉଛେ, ରଜର ଲାଗି, ଶୀତଳ ଷଷ୍ଠୀ ଲାଗି ସ୍ପେଶାଲ ଭିଡିଓ ଯେନ୍ଟା ବନବାର୍ ଯାଉଛେ, ସ୍ପେଶାଲ ଶାଢ଼ୀ ମାନେ, ସ୍ପେଶାଲ ଡିଜାଇନ ମାନେ, ସ୍ପେଶାଲ କନସେପ୍ଟ, ସ୍ପେଶାଲ ଡିଜାଇନରେ। ଚାଲୁନ୍ ଦେଖମା। ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍ କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା ଆଜି ମିକ୍ସ ପାଟର କେତେଟା କଲେକ୍ସନ। ଆପଣମାନଙ୍କୁ ଫାର୍ଷ୍ଟ ପାଟ ଆମେ ଦେଖାମୁ ପିଙ୍କରେ, ଆଉ ପିଙ୍କ କଲରର ଜିନା ପାଟ। ଚାଲ ବିଶ୍ୱ, କୁହ। ଆଜ୍ଞା, ଇଟା ହେଲା ଇତାର ଆଞ୍ଚଲ, ଯେନ୍ଟା କି ମୟୂର ଚନ୍ଦ୍ରିକା ଥିମ୍ କେ ନେଇକି କରାହେଇଛେ। ଇଟା ଆପଣଙ୍କର ବ୍ଲାଉଜ ମିଲିଯିବା ୱାଇନ୍ ବ୍ଲୁ କଲର କମ୍ବିନେସନରେ। ଇଟା ଆପଣଙ୍କର ଅଲ୍ ଓଭର ବଡି ଜିନା ପାଟ ମିକ୍ସରେ, ବହୁତ ଚକଚକାଲା ଭାଇବ୍ରେଣ୍ଟ କଲା ପାଟ, ଦିଖଲା ପାଟ ମାନେ। ଆଉ ଗୁଟେ ଦେଖମା। ପିଓର ପାଟ ବାଗି ଦିଶୁଛେ। ପାଟଟା ପିଓର ପାଟ ଦେଖା ଯାଉଛେ। ବହୁତ ଜବରଦସ୍ତ ଲୁକ୍ ରେ ରହେବା। ଇଟା ଗୁଟେ ଦେଖମା, ପୁରା ବହୁତ ପ୍ରିମିୟମ କ୍ୱାଲିଟିରେ। ଇଟା ହେଲା ଆଞ୍ଚଲ, ପେନସିଲ ଗାରର ଆଞ୍ଚଲରେ ଦେଖବାକେ ମିଲିଯିବା ଆପଣଙ୍କୁ। ଇଟା ପହଲା ଆପଣଙ୍କର ବ୍ଲାଉଜ ପିସ୍, ଇଟା ଆପଣଙ୍କର ଅଲ୍ ଓଭର ବଡି। ବହୁତ ୟୁନିକ୍ ଥିମ୍ କେ ନେଇକିରି କରାହେଇଛେ। ଆଉ 12,000 ଇଟା ରେଟ୍ ରହେବା। ଇଟା ମାନେ ମିକ୍ସ ପାଟ ନାଁଟାକେ ଆଏ, ଏନ୍ତା ଲାଗବା କି ଆପଣ ମାନେ ପିଓର ପାଟ ପିନ୍ଧିଛନ୍। ଇଟା ହେଲା ଆଞ୍ଚଲ, ଇଟା ଆପଣଙ୍କର ବ୍ଲାଉଜ ପିସ୍, ମ୍ୟାଟ୍ ଗ୍ରୀନ ରେ ଦେଖବାକେ ମିଲିଯିବା। ଇଟା ଆପଣଙ୍କର ଅଲ୍ ଓଭର ବଡି, ପିଚ୍ ରେ ଗ୍ରୀନ କଲର ର କମ୍ବିନେସନ, କରଭା ଟେରାକୋଟା ଡିଜାଇନ କେ ନେଇକି ଡିଜାଇନ ରେ ତିଆରି। ଆଉ ଇତାର ରେଟ୍ ଟା ରହେବା 12,500 ଟଙ୍କା ମାତ୍ର। ଆଉ ଗୁଟେ ଦେଖମା, ଲେମନ ଗ୍ରୀନ କଲର କମ୍ବିନେସନ ରେ ଅରେଞ୍ଜ କଲର ର କମ୍ବିନେସନ। ଇଟା ହେଲା ଆପଣଙ୍କର ଆଞ୍ଚଲ, ଇଟା ବ୍ଲାଉଜ ପିସ୍, ଇଟା ଆପଣଙ୍କର all over body. Lemon green colour combination କେ ନେଇକି ଅରେଞ୍ଜ କଲର ଥିମ୍ କେ ନେଇକି କରାହେଇଛେ, ମୟୂର ଚନ୍ଦ୍ରିକା ଥିମ୍ କେ ନେଇକରି। ବହୁତ ଜବରଦସ୍ତ କଲର ରେ, ବହୁତ ଜବରଦସ୍ତ ଡିଜାଇନ ରେ। ରେଟ୍ ଟା କହିଦିଅ। ଇତାର ପ୍ରାଇସ୍ ଟା ଆସିଯିବା 12,000 ଟଙ୍କାରେ ଦେଖବାକେ ମିଲିଯିବା ଆପଣଙ୍କୁ, 12,000 ରେ। ଆଉ ଗୁଟେ ଦେଖମା। ଆଞ୍ଚଲଟା ବହୁତ ହି ପୁରା ପ୍ରିମିୟମ ଲୁକ୍ ଟେ ରହେବା, ଆଞ୍ଚଲଟା ବହୁତ ୟୁନିକ୍ ଲୁକ୍ ଟେ। ଇଟା ହେଲା ବ୍ଲାଉଜ ପିସ୍, ଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଇତାର ରେଟ୍ ଟା ଆପଣମାନଙ୍କୁ ରହେବା 9500 ଟଙ୍କା ମାତ୍ର। ଆପଣମାନେ ଆମର ପାଖେ ପାଟର କଲେକ୍ସନ ବହୁତ ହି ଭେରାଇଟିର ପାଇଯିବେ। ପାଟ କଲେକ୍ସନ ପ୍ରିମିୟମ କ୍ୱାଲିଟି ନୁ ଧରିକରି ନର୍ମାଲ କ୍ୱାଲିଟି ସବୁ ରେଞ୍ଜର ପାଟ ରହେବା ଆପଣମାନଙ୍କର ଲାଗି। ଏ ପିପଲ ପତ୍ର ଥିମ୍ କେ ନେଇକରି କରାହେଇଛେ, ଯେନ୍ଟା କି ହେଲା ଆଞ୍ଚଲଟା ଆପଣଙ୍କର ପାଟ ଆଞ୍ଚଲଟା ଦେଖବାକେ ମିଲିଯିବା। ଇଟା ହେଲା ବ୍ଲାଉଜ ପିସ୍, ମ୍ୟାଟ୍ ରାନୀ କଲର କମ୍ବିନେସନ, କଫି କଲର ରେ ଆପଣଙ୍କୁ ପିଙ୍କ କଲର ପିପଲ ପତ୍ର ଥିମ୍ କେ ନେଇକରି କରାହେଇଛେ। ଇଟା ଆପଣଙ୍କର ସେମି ସିଲ୍କ ରେ ଦେଖବାକେ ମିଲିଯିବା, ବହୁତ ଜବରଦସ୍ତ ଥିମ୍ ରେ, ବହୁତ ଜବରଦସ୍ତ ଲୁକ୍ ରେ। 12,000 ଟଙ୍କା ପଡ଼ବା, 12,000 ଟଙ୍କା। ଆଉ ଗୁଟେ ଦେଖମା। ଇଟା ଏଭରଗ୍ରୀନ ପାଟ, ଇଟା ସମସ୍ତେ ପସନ୍ଦ କରସନ୍, ସମସ୍ତେ ଚାହେସନ୍। ଆଞ୍ଚଲ। ସମସ୍ତଙ୍କ ପାଖେ ଇତାର ଗୁଟେ ନା ଗୁଟେ କଲେକ୍ସନ ସିଓର ରହେସି। ଇଟା ବ୍ଲାଉଜ ପିସ୍, ଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଇଟା ଆସିଯିବା ଆପଣଙ୍କୁ 7500 ଟଙ୍କା ମାତ୍ର, 7500 ରୁପିଜ। ଆଉ ଗୁଟେ ଦେଖମା ଚକଚକାଲା ପାଟଟେ। ଇଟା ହେଲା ଆଞ୍ଚଲ, ଇଟା ଆଞ୍ଚଲ ବେସ୍ ରହେବା। ଇଟା ଆପଣଙ୍କର ହେଲା ବ୍ଲାଉଜ ପିସ୍। ବ୍ଲାଉଜ ରେ ମସ୍ତ ପୁରା ଡବଲ ସାଇନିଂ ବାଲା ବ୍ଲାଉଜ ରହୁଛେ। ଇଟା ଆପଣଙ୍କର ଅଲ୍ ଓଭର ବଡି। ଗଜାନନ ଥିମ୍ କେ ନେଇକରି କରାହେଇଛେ, ଯେନ୍ଟା କି ପାଟଟା ବହୁତ ପ୍ରିମିୟମ ଲୁକ୍ ରେ। ଆ ଦେଖୁନ୍, ବହୁତ ପ୍ରିମିୟମ ଲାଗବା। ପେନସିଲ ଆର୍ଟ ହେ। ଇତାର ବ୍ଲାଉଜ ଆଉ ଇତାର ଯେନ୍ ଆଞ୍ଚଲ ଅଛେ, ନେ ଦାନ୍ତି କାମ ହେଇଛେ, ଆଉ ଇତାର ସାଙ୍ଗେ ଇତାର କଲରଟା କଣ୍ଟ୍ରାଷ୍ଟ ରେ ବନା ହେଇଛେ। ପିଙ୍କ କେ ଆପଣଙ୍କର ରହେବା ଷ୍ଟାଇଲିଶ ଟିକେ ପତ୍ର ଗ୍ରୀନ କଲର ବାଗିର ତାର ଆଞ୍ଚଲଟା। ଆଉ ଇତାର ରେଟଟା ଆପଣଙ୍କୁ 10,500 ଟଙ୍କା ମାତ୍ର ରହେବା। ପିଓର ପାଟର ଲୁକ୍ ଅଛେ ସବୁ। ଆଜକାଲି ମିକ୍ସ ପାଟ ବି ପିଓର ପାଟର ଲୁକ୍ ରେ ଆସିଗଲାନ। ତ ପିଓର ପାଟରେ ବି ଆପଣମାନେ ନାଇଁ ଯାଇକରି ମିକ୍ସ ପାଟର କଲେକ୍ସନ ବି ଆପଣମାନେ କିଛି ରଖି ପାରବେ। ବ୍ଲାଉଜ ଏଫୋର୍ଡେବଲ ପ୍ରାଇସ୍ ରେ, ଏଫୋର୍ଡେବଲ ରେଞ୍ଜ ରେ ଏଟା ଆପଣ ପାଇଯିବେ, ଯେନ୍ଟା କି ତାର ପ୍ରାଇସ୍ ଟା ହେଇଗଲା 12,500 ରେ। ପୁରା ପିଓର ଲୁକ୍ ର କଲର କମ୍ବିନେସନ କେ ନେଇକରି ତିଆରି ଯିବା 12,500 ଟଙ୍କାରେ। ଏଟା ଆପଣଙ୍କୁ ପ୍ରିମିୟମ କ୍ୱାଲିଟି କଲର ରେ, ପ୍ରିମିୟମ ଡିଜାଇନ ରେ ଦେଖବାକେ ମିଲିବା, ଯେନ୍ଟା କି ଆପଣଙ୍କର ଚେରି ରେଡ୍ ରେ ଗ୍ରୀନ କଲର ର କମ୍ବିନେସନ। ଏଟା ପହଲା ଏତାର ଆଞ୍ଚଲ ଦେଖବାକେ ପାଇଯିବେ, ମ୍ୟାଟ୍ ଗ୍ରୀନ ରେ ଆପଣଙ୍କର ବ୍ଲାଉଜ ପିସ୍, ଆଉ ଚେରି ରେଡ୍ ରେ ଏଟା ଆପଣଙ୍କର all over body. Cherry red ରେ ଆପଣଙ୍କର ଗ୍ରୀନ କଲର ର କମ୍ବିନେସନ। ରେଟ୍ ଟା କହିଦିଅ। ପ୍ରାଇସ୍ ଟା ଆସିଯିବା 12,500 ଟଙ୍କାରେ। ଏଟା ଆପଣ ମେରୁନ୍ କଲର ରେ ଗୁଟେ ଦେଖବାକେ ମିଲିଯିବା, ଟେରାକୋଟା ଚକ୍ରର। ଏଟା ପହଲା ଆଞ୍ଚଲ ଆପଣଙ୍କୁ ମୟୂର ଚନ୍ଦ୍ରିକାରେ, ବ୍ଲାଉଜ ପିସ୍ ମ୍ୟାଟ୍ ଗ୍ରୀନ ରେ ଦେଖବାକେ ମିଲିଯିବା। ଏଟାର ଆପଣଙ୍କର all over body mat maroon colour ରେ ଦେଖବାକେ ମିଲିଯିବା। ଦେଖୁନ୍, ମ୍ୟାଟ୍ ମେରୁନ୍ କଲର ଦେଖବାକେ ମିଲିଯିବା। ଆଉ ଏଟାର ପ୍ରାଇସ୍ ଟା ଆସିଯିବା ଆପଣଙ୍କୁ 10,000 ଟଙ୍କାରେ। ଆଉ ଗୁଟେ ଦେଖମା, ନବକୁଠି, ନବକୁଠିର ଥ୍ରୀ ବର୍ଡର ଶାଢ଼ୀ ଯେନ୍ତା କୁହାଯାଏସି, ଥ୍ରୀ ବର୍ଡରରେ ନବକୁଠି ଦେଖବାକେ ମିଲିଯିବା। ଇଟା ହେଲା ଆପଣଙ୍କର ଆଁଚଲ, ଇଟା ଆପଣଙ୍କର ବ୍ଲାଉଜ ପିସ୍, ଇଟା ଆପଣଙ୍କର ଅଲ୍ ଓଭର ବଡି। ଇତାର ପ୍ରାଇସଟା ବି ମେନସନ୍ କରିଦେମା। ଇତାର ପ୍ରାଇସଟା ବି ଆସିଯିବା 10,500 ଟଙ୍କାରେ। ଦେଖୁନ୍, 10,500 ଟଙ୍କାରେ ଥ୍ରୀ ବର୍ଡର ନବକୁଠି, ତଲେ ଫେର୍ ଗଜାନନ ଥିମ୍ କେ ନେଇକରି ବନା ହେଇଛେ। ଆଉ ଗୁଟେ ପିସ୍ ଦେଖମା, ପୁରା ମାଷ୍ଟର ପିସ୍ ଯେନ୍ତା କୁହାଯାଏସି, ପ୍ରିମିୟମ ଲୁକ୍‌ରେ, ପ୍ରିମିୟମ ଡିଜାଇନରେ ଦେଖବାକେ ମିଲିଯିବା। ଆଉ ଦେଖୁନ୍, ଇଟା ହେଲା ଆପଣଙ୍କର ଆଁଚଲ, ୱାଇନ୍ କଲର ବ୍ଲାଉଜ ଦେଖବାକେ ମିଲିଯିବା, ଆଉ କପର କଲରର ଇଟା ଆପଣଙ୍କର all over body, copper colour all over body. ଏଟାର ପ୍ରାଇସଟା କେତେ ଆସବା ନିତା କହିଦେତେ ହେଁ। ପ୍ରାଇସଟା आ जाएगा 12,000 ଟଙ୍କା ଆସିଯିବା ଏଟା। ଆଉ ଗୁଟେ ଦେଖମା, କପର କଲରରେ ବ୍ଲାକ୍ କଲରର କମ୍ବିନେସନ୍। ଏଟା ହେଲା ଆଁଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି ଦେଖବାକେ ମିଲିଯିବା। ଦେଖୁନ୍, କପରରେ ବ୍ଲାକ୍ କଲରର କମ୍ବିନେସନ୍। ଏଟାର ପ୍ରାଇସଟା ମେନସନ୍ କରିଦେମା। ଏଟାର ପ୍ରାଇସଟା 8500 ଟଙ୍କାରେ ଦେଖବାକେ ମିଲିଯିବା ଏଟା ଆପଣଙ୍କୁ। 8500 ଟଙ୍କାରେ କପରରେ ବ୍ଲାକ୍ କଲର କମ୍ବିନେସନ୍ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା ୱାଇନ୍ କଲରରେ। ଦେଖୁନ୍, ୱାଇନ୍‌ରେ ଆପଣଙ୍କର ପିଙ୍କ କଲର କମ୍ବିନେସନ୍ ଦେଖବାକେ ମିଲବା, ବହୁତ ପୁରା ପ୍ରିମିୟମ ଲୁକ୍‌ରେ ଆର୍ ପୁରା ପିଓର ପାଟର ଲୁକ୍ ଦେବା ଏଟା ଶାଢ଼ୀଟା। ଏଟା ହେଲା ଆପଣଙ୍କର ଆଁଚଲ, ଏଟା ଆପଣଙ୍କର ଅଲ୍ ଓଭର ବଡି। ଦେଖୁନ୍, ବହୁତ ପ୍ରିମିୟମ କ୍ୱାଲିଟିରେ, ପ୍ରିମିୟମ ବେସ୍‌ରେ ଦେଖବାକେ ମିଲିଯିବା। ଏଟା ଆପଣଙ୍କୁ 11,500 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ରୟାଲ ବ୍ଲୁରେ ପୋଷାପଲ୍ଲୀ ଡିଜାଇନର ସପ୍ଟା ଶାଢ଼ୀ, ଯେନ୍ତା କୁହାଯାଏସି ଧଡ଼ି ସପ୍ଟା ଶାଢ଼ୀ, ଧଡ଼ି ପୋଷାପଲ୍ଲୀ। ଏଟା ହେଲା ଆପଣଙ୍କର ଆଁଚଲ, ଏଟା ବ୍ଲାଉଜ ପିସ୍, ଆଉ ଏଟା ଆପଣଙ୍କର ଅଲ୍ ଓଭର ବଡି। ରୟାଲ ବ୍ଲୁରେ ଦେଖବାକେ ମିଲିଯିବା। କୁମ୍ଭ କଳସ, କଚ୍ଛପ, ବହୁତ କିଛି ଥିମ୍ କେ ନେଇକରି ଏଟା ତିଆରି। ହିରୋଇନ କନସେପ୍ଟର ଶାଢ଼ୀ ମାନେ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ଯେନ୍ତା କି ବ୍ଲାକ୍‌ରେ ଗ୍ରୀନ କଲରର କମ୍ବିନେସନ୍, ବହୁତ ପ୍ରିମିୟମ ଲୁକ୍‌ରେ। ଏଟା ବି ତାର ଆଁଚଲଟା ଆପଣଙ୍କର ପରଭା ଟେରାକୋଟାରେ ଦେଖବାକେ ମିଲିଯିବା। ଏଟା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି। ଏଟାର ପ୍ରାଇସଟା ଆସିଯିବା ଆପଣଙ୍କୁ 12,500 ଟଙ୍କାରେ ଦେଖବାକେ ମିଲିଯିବା। 12,500 ରୁପିଜରେ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, କପରରେ ବ୍ଲୁ କଲରର କମ୍ବିନେସନ୍। ଏଟା ହେଲା ଆପଣଙ୍କର ଆଁଚଲ, ଏଟା ହେଲା ଆଁଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍। ବହୁତ ମାନେ ପ୍ରିମିୟମ କ୍ୱାଲିଟିରେ ଲାଇଟ୍ କଲରରେ ଦେଖବାକେ ମିଲିଯିବା ଆପଣଙ୍କୁ। ଆର୍ ଏଟାର ପ୍ରାଇସଟା ବି ମେନସନ୍ କର୍ମା, 12,000ରେ ଦେଖବାକେ ମିଲିଯିବା। 12,000 ଟଙ୍କାରେ ଇ ଶାଢ଼ୀଟା ଆପଣଙ୍କୁ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ଯେନ୍ତା କି କଲର କଣ୍ଟ୍ରାଷ୍ଟର ମିକ୍ସ ପାଟ କୁହାଯାଏସି, ସେମି silk, colour contrast semi silk. ଦେଖୁନ୍, ଏଟା ହେଲା ଆପଣଙ୍କର ଆଁଚଲ, ଏଟା ଆପଣଙ୍କର all over body. Colour contrast ଅରେଞ୍ଜରେ ଆପଣଙ୍କୁ ଗ୍ରୀନ କଲର ବେସ୍‌ରେ ଦେଖବାକେ ମିଲିଯିବା। ଏଟା ହେଲା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର ଅଲ୍ ଓଭର ବଡି। ଆଉ ତାର ପ୍ରାଇସଟା ମେନସନ୍ କରିଦେମା, 12,500 ଟଙ୍କାରେ ଏଟା ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ଆଉ ଗୁଟେ ମେହେନ୍ଦିରେ ମେରୁନ୍ କଲରର କମ୍ବିନେସନ୍। ଦେଖୁନ୍, ଏଟା ହେଲା ଆଁଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍, ଏଟା ଆପଣଙ୍କର all over body. Matte mehndi bottle ଗ୍ରୀନରେ ଦେଖବାକେ ମିଲିଯିବା ଆପଣଙ୍କୁ। ଚାର ଫେରା ଡିଜାଇନର ପାଟ, ଚାର ଫେରା ବାନ୍ଧି ପ୍ୟାଟର୍ନ କେ ନେଇକି ତିଆରି। ଆଉ ତାର ପ୍ରାଇସଟା ଆସିଯିବା ଆପଣଙ୍କୁ 8500 ରୁପିଜରେ, 8500 ଟଙ୍କାରେ ଦେଖବାକେ ମିଲିଯିବା। ଆଉ ଗୁଟେ ଦେଖମା, ଦେଖୁନ୍, ରେଡ୍‌ରେ ମେରୁନ୍ କଲରର କମ୍ବିନେସନ୍। ତାର ଆଁଚଲଟା ବହୁତ ପାଟ ବାନ୍ଧର ପୁରା କାମ ହେ, ବହୁତ ପ୍ରିମିୟମ କ୍ୱାଲିଟିର ପାଟଟେ। ଏଟା ହେଲା ଆପଣଙ୍କର ବ୍ଲାଉଜ ପିସ୍, ଲାଇନିଂରେ ଦେଖବାକେ ପାଇଯିବେ। ଏଟା ଆପଣଙ୍କର ମ୍ୟାଟ୍ ମେରୁନ୍ କଲରରେ, ଏଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଏଟାର ପ୍ରାଇସଟା ମେନସନ୍ କରିଦେମା, ଏଟାର ପ୍ରାଇସଟା ଆସିଯିବା ଆପଣଙ୍କୁ 10,500 ଟଙ୍କାରେ। ଆଉ ଦେଖୁନ୍, ଆପଣ ମହୁଲ ବେଟା ସବୁବେଳେ ଡିପ୍ କନସେପ୍ଟରେ ଦେଖିଥିବେ, ଆମେ ଆପଣଙ୍କୁ ଲାଇଟ୍ କନସେପ୍ଟରେ ଦେଖାବାର ଚେଷ୍ଟା କରୁଛୁ। ଦେଖୁନ୍, ଏଟା ପହଲା ତାର ଆଁଚଲଟା ଦେଖୁନ୍, ବହୁତ ହି ଜବରଦସ୍ତ ଲୁକ୍‌ରେ ଦେଖବାକେ ପାଇଯିବେ। ଆଉ ପ୍ଲସ୍ ଏଟାର ଏତ୍କି ଗୁଟେ ଖାସିୟତ ହେ କି ତାର ଧଡ଼ିଟା ରାନୀ କଲର କମ୍ବିନେସନ୍, ମାନେ ଗ୍ରେରେ ରାନୀ କଲରର କମ୍ବିନେସନ୍ ଆଉ ପିଚ୍ କଲରର ଆଁଚଲ ଆପଣଙ୍କୁ ଦେଖବାକେ ମିଲିଯିବା। କାଏଁ ଲାଗି ବୋଇଲେ ବଡିର ଘୂର୍ଣ୍ଣି କଲର ଯେନ୍ତା କି ହେଇଥିସି, ସେ ଘୂର୍ଣ୍ଣି କଲର ହିସାବକେ ଆଁଚଲ ବନା ହେଇଛି। ଏଟା ଆପଣଙ୍କର ଅଲ୍ ଓଭର ବଡି। ମହୁଲ ବେଟା ଶାଢ଼ୀ, ଇତାର ପ୍ରାଇସଟା ଆସିଯିବା ଆପଣଙ୍କୁ 12,500 ଟଙ୍କାରେ, ପୁରା ପିଓର ଲୁକ୍‌ରେ ଆର୍ ପିଓର ଡିଜାଇନରେ। ଆଉ ଗୁଟେ ଦେଖମା, କପରରେ ରେଡ୍ କଲରର କମ୍ବିନେସନ୍। ଏଟା ହେଲା ଆପଣଙ୍କର ଆଁଚଲ, ଏଟା blouse piece, matte red colour combination, ଏଟା ଆପଣଙ୍କର ଅଲ୍ ଓଭର ବଡି। କପର ସଲଫେଟ୍‌ରେ ରେଡ୍ କଲରର କମ୍ବିନେସନ୍। ଆଉ ପୁରାପୁରି ଦେଖିଲେ କି ମିକ୍ସ ପାଟ ଭଳିଆ ନାଇଁ ଲାଗବାର, ଯେନ୍ତା କି ପୁରା ଅରିଜିନାଲ ଲୁକ୍ ଦଉଛେ। ଏଟାର ପ୍ରାଇସଟା 12,500 ଟଙ୍କାରେ। ଆଉ ଗୁଟେ ଦେଖମା, ସମସ୍ତଙ୍କର ଫେଭରେଟ ଶାଢ଼ୀ ଯେନ୍ଟା କୁହାଯାଏସି, କଫିରେ ରେଡ୍ କଲରର କମ୍ବିନେସନ ଆର୍ ଗୋଲ୍ଡେନ ଗଣ୍ଠିରେ କାମ କରାହେଇଛେ ଏଟା। ଏଟା ହେଲା ଆଁଚଲ, ମୟୂର ଚନ୍ଦ୍ରିକାର ଆଁଚଲଟେ ଦେଖବାକେ ପାଇଯିବେ। ବ୍ଲାଉଜ ପିସ୍‌ଟେ ପାଇଯିବେ ତାର ସାଙ୍ଗେ। ଏଇଟା ଆପଣଙ୍କର ଅଲ୍ ଓଭର ବଡି। କଫିରେ ରେଡ୍ ଗୋଲ୍ଡେନ କଲରର କମ୍ବିନେସନ। ଆର୍ ଇତାର ପ୍ରାଇସଟା ଆସିଯିବା ଆପଣଙ୍କୁ 11,500 ଟଙ୍କାରେ ଦେଖବାକେ ପାଇଯିବେ। ଆଉ ଗୁଟେ ଦେଖମା, ଧଡ଼ି ସପ୍ଟାରେ ଆପଣଙ୍କର ପର୍ପଲରେ ମେରୁନ୍ କଲରର କମ୍ବିନେସନ। ଏଟା ହେଲା ଆପଣଙ୍କର ଆଁଚଲ। ଏଟା ଆପଣଙ୍କର ଅଲ୍ ଓଭର ବଡି। ହେଲା, ଯୋଉଠି ଦେଖବାକେ ମିଳିଯିବା ଆପଣଙ୍କୁ ପର୍ପଲ କଲରରେ, ଯେନ୍ଟା କି ଆପଣଙ୍କର ପର୍ପଲର ଅଲ୍ ଓଭର ବଡି ବେସ୍ ପାଇଯିବେ। ଆର୍ ଧଡ଼ି ସପ୍ଟାଟା ବି ଆପଣ ଦେଖୁନ୍, ମେରୁନ୍ ଆଉ ପର୍ପଲ କମ୍ବିନେସନକେ ନେଇକି ତାର ଧଡ଼ି ସପ୍ଟାଟା ତିଆରି କରାହେଇଛେ। ଆର୍ ତାର ପ୍ରାଇସଟା ଆସିଯିବା ଆପଣଙ୍କୁ 10,500 ଟଙ୍କାରେ ଦେଖବାର ମିଳିଯିବା ଆପଣ 10,500ରେ। ଆଉ ଗୁଟେ ଦେଖମା, ୱାଇନରେ ବ୍ଲୁ କଲରର କମ୍ବିନେସନ। ୱାଇନରେ ବ୍ଲୁ, ଏଇଟା ହେଲା ଆପଣଙ୍କର ଆଁଚଲ ମୟୂର ଚନ୍ଦ୍ରିକାର, ଏଇଟା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ୱାଇନରେ ବ୍ଲୁ କଲରର କମ୍ବିନେସନ, ପୋଷାପଲ୍ଲୀ ଡିଜାଇନର ପାଟ। ଏଇଟା ବି ଆପଣଙ୍କୁ ଦେଖବାକେ ମିଳିଯିବା 8000 ଟଙ୍କାରେ। ଆଉ ଗୁଟେ ଦେଖମା, ଦେଖୁନ୍, ପର୍ପଲରେ ରେଡ୍ କଲରର କମ୍ବିନେସନ, ଯେନ୍ଟା କି ଆପଣଙ୍କର ଟେରାକୋଟା ଚକ୍ର ଆଉ ହାତୀ ସବାରି କାମ କରାହେଇଛେ। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଦେଖୁନ୍, ହାତୀ ସବାରିରେ ଟେରାକୋଟା ଚକ୍ର ଥିମ୍‌କେ ନେଇକରି କରାହେଇଛେ, ପର୍ପଲରେ ୱାଇନ୍ କଲରର କମ୍ବିନେସନ। ଏଟାର ପ୍ରାଇସଟା ଆସିଯିବା ଆପଣଙ୍କୁ 10,500 ଟଙ୍କାରେ। ଆଉ ଗୁଟେ ଦେଖମା, ୱାଇନରେ କଫି କଲରର କମ୍ବିନେସନ। ଏଇଟା ହେଲା ଆଁଚଲ, ଏଇଟା ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଏନିମଲ୍ସ ପ୍ଲାନେଟକେ ନେଇକି ଡିଜାଇନଟା ତିଆରି, ଏନିମଲ୍ସ ପ୍ଲାନେଟ, ଯେନ୍ଟା କି ସବୁ ପ୍ରକାରର ପଶୁ ପକ୍ଷୀ ମାନେ ଅଛନ୍ ଇ ଶାଢ଼ୀରେ, ବହୁତ ଏଲିଗେଣ୍ଟ ଥିମ୍‌ଟେ ହେ। ଆଉ ଗୁଟେ ଦେଖମା, ଏଇଟା ତ ସମସ୍ତଙ୍କର ଫେଭରେଟ ଜିନିଷଟେ ହେ, କାଏଁଥି ଲାଗି ବୋଇଲେ ଓଡ଼ିଶୀ ଫେସ୍ ଯେନ୍ଟା କୁହାଯାଏସି, ଓଡ଼ିଶୀ ଫେସ୍‌ର ଶାଢ଼ୀ ହେ। ଏଇଟା ହେଲା ଆପଣଙ୍କର ଆଁଚଲ, ଚକ୍ରର ଆଁଚଲଟେ ପାଇଯିବେ ଆପଣ। ଏଇଟା ଆପଣଙ୍କର ଅଲ୍ ଓଭର ବଡି, ବ୍ଲାକ୍‌ରେ ରେଡ୍ କଲରର କମ୍ବିନେସନ, ଓଡ଼ିଶୀ ଫେସ୍ ଡିଜାଇନର ପାଟ। ଏଇଟା ଆପଣଙ୍କୁ ଆସିଯିବା 11,000 ଟଙ୍କାରେ ଦେଖବାକେ ମିଳିଯିବା, 11,000 ଟଙ୍କାରେ ଓଡ଼ିଶୀ ଫେସ୍ ଦେଖବାକେ ମିଳିଯିବା। ଆଉ ଗୁଟେ ଦେଖମା, ଦେଖୁନ୍, ରାନୀରେ ମେରୁନ୍ କଲରର କମ୍ବିନେସନ। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଏଇଟା ଆପଣଙ୍କୁ ଦେଖବାକେ ମିଳିଯିବା, ବ୍ଲାଉଜ ପିସ୍ ବି ଲାଇନିଂରେ ଦେଖବାକେ ପାଇଯିବେ। ଏଇଟା ଆପଣଙ୍କର ଅଲ୍ ଓଭର ବଡି, ଅଲଗ ବେସ୍‌ରେ ଅଲଗ ଲୁକ୍‌ରେ ଦେଖବାକେ ପାଇଯିବେ ଆପଣ ଟିକେ ଏଇଟା। ଏଟାର ପ୍ରାଇସଟା? ଏଇଟା ଆପଣଙ୍କୁ ଆସିଯିବା 12,500 ଟଙ୍କାରେ, ବହୁତ ପ୍ରିମିୟମ ଲୁକ୍‌ରେ। ଆଉ ଗୁଟେ ଦେଖମା ସେଲ୍ଫରେ, କିଛିଟା କଷ୍ଟମର ଆମକୁ ଡିମାଣ୍ଡ କରସନ୍ କି ସେଲ୍ଫର ବି ଡିମାଣ୍ଡ କରସନ୍। ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ, ଆଁଚଲଟା ବି ବହୁତ ଜବରଦସ୍ତ ଲୁକ୍‌ରେ ପାଇଯିବେ। ଏଇଟା ଆପଣଙ୍କର ଅଲ୍ ଓଭର ବଡି, ବାଗମ୍ବରୀ ଡିଜାଇନକେ ନେଇକରି ଏଇଟା କରାହେଇଛେ, ବାଗମ୍ବରୀ ପୋଷାପଲ୍ଲୀ ପାଟ ଯେନ୍ଟା କୁହାଯାଏସି। ଏଇଟା ଆପଣଙ୍କର ବ୍ଲାଉଜ ପିସ୍, ଏଇଟା ଆପଣଙ୍କର ଅଲ୍ ଓଭର ବଡି ଦେଖବାକେ ବାଗମ୍ବରୀ ବେସ୍‌କେ ନେଇକରି। ଏଟାର ପ୍ରାଇସଟା ଆସିଯିବା ଆପଣଙ୍କୁ 10,000 ଟଙ୍କାରେ ଦେଖବାକେ ପାଇଯିବେ, 10,000ରେ ଦେଖବାକେ ମିଳିଯିବା। ଆଉ ଗୁଟେ ଦେଖମା, ସେ ଓଡ଼ିଶୀ ଫେସ୍‌ର ଡିଜାଇନ ଯେନ୍ଟା କୁହାଯାଏସି, ସେଟା ଆଉ ଗୁଟେ କଲର, କଫି କଲରରେ ମେରୁନ୍ କଲରର କମ୍ବିନେସନ, କଫିରେ ମେରୁନ୍। ଆଉ ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଦୁଇ ପିସ୍ ବ୍ଲାକ୍‌ର ଅଛେ। ହୋଲସେଲ ଲାଗି ବି, ରିଟେଲ ଲାଗି ବି ଆପଣ ଆସିବେ, ଦୁକାନକେ ଭିଜିଟ କରୁନ୍ କି ଅନଲାଇନ ମାଧ୍ୟମରେ ଆମକୁ ଜଣାଉନ୍। ଦେଖମା, ଆଉ ଗୁଟେ ଗ୍ରୀନ କଲରରେ, ଗ୍ରୀନ ସେଲ୍ଫରେ ବାଗମ୍ବରୀ ପାଟ ଯେନ୍ଟା କି କୁହାଯାଏସି, ମିକ୍ସରେ ବାଗମ୍ବରୀ ପାଟ। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ବାଗମ୍ବରୀ କନସେପ୍ଟ ନେଇକରି ତିଆରି ହେଇଛେ। ଆକ୍ଚୁଆଲି ବାଗମ୍ବରୀ ପାଟ ନୁହଁ, ନାଇଁ କୁହାଯାଏ ତାକେ, ବାଗମ୍ବରୀ କନସେପ୍ଟ ନେଇକରି କରାଯାଏ, କାରଣ ସପ୍ଟା ରହିଯାଉଛି ତାର ସାଙ୍ଗେ। ହେଲା ବାଗମ୍ବରୀ ଲୁକ୍‌କେ ଆପଣ ବାଗମ୍ବରୀ ଲୁକ୍‌ରେ ପାଇଯିବେ ଏଇ ଶାଢ଼ୀଟା। ଆଉ ତାର ପ୍ରାଇସଟା ଆସିଯିବା ଆପଣଙ୍କୁ 10,000 ରୁପିଜରେ, 10,000 ଟଙ୍କାରେ ମିଳିଯିବା। ଆଉ ଗୁଟେ ଦେଖମା, ୱାଇନରେ ବ୍ଲୁ କଲରର କମ୍ବିନେସନ। ଦେଖୁନ୍, ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଏଇଟା ବ୍ଲାଉଜ ପିସ୍‌ଟା ବି ରୟାଲ ବ୍ଲୁରେ ଦେଖବାକେ ମିଳିଯିବା ଆପଣଙ୍କୁ, ଟେରାକୋଟା ଚକ୍ରରେ ଆପଣଙ୍କର ଅଲ୍ ଓଭର ବଡି। ଦେଖୁନ୍, ଆଉ ଗୁଟେ ଦେଖମା, ଫାର୍ଷ୍ଟରୁ ଦେଖେଇଥିଲୁ ଜିନା, ଆଉ ଲାଷ୍ଟକେ ବି ଦେଖଉଛେଁ ଜିନା। ଆଉ ତାର ପରେ ମୁଇଁ ସବୁବେଲେ କହେସିଁ, ଆଗରୁ ବି କହିଛେଁ, ଆଗକେ ବି କହେସିଁ, ଏ ସବୁବେଳେ ଲାଷ୍ଟ କେ ମୁଇଁ ସବୁବେଳେ ୟୁନିକ୍ ଜିନିଷଟା ଦେଖାସି। ଏଇଟା ହେଲା ଆପଣଙ୍କର ଆଁଚଲ, ଏଇଟା ଆପଣଙ୍କର ଅଲ୍ ଓଭର ବଡି। ଆଉ ଏତାର ପ୍ରାଇସଟା ବି ଆସିଯିବା ଆପଣଙ୍କୁ 9500 ଟଙ୍କାରେ ଦେଖବାକେ ମିଲିଯିବା। 9500 ଟଙ୍କାରେ ଦେଖବାକେ ମିଲିଯିବା ଚିନା ପାଟ। ଆଉ ଗୁଟେ ଦେଖମା, କୋଣାର୍କ ମନ୍ଦିରକେ ନେଇକରି ତିଆରି ଗୁଟେ ପାଟଟେ, ଯେନ୍ଟାକି ହେଲା ମେରୁନ୍ ରେଡ୍‌ରେ ଦେଖବାକେ ମିଲିଯିବା। ଏଇଟା ହେଲା ଆପଣଙ୍କର ଆଁଚଲ, ବହୁତ ପ୍ରିମିୟମ ଲୁକ୍‌ରେ ଦେଖବାକେ ପାଇଯିବେ। ଏଇଟା ଆପଣଙ୍କର ଅଲ୍ ଓଭର ବଡି। କୋଣାର୍କ ଶାଢ଼ୀ ଆର୍ କୋଣାର୍କ ଚକ୍ର ସବୁ ଅଲଗ ଅଲଗ ଥିମ୍ କେ ନେଇକରି କରାଯାଏ। ଏତାର ପ୍ରାଇସଟା ଆସିଯିବା ଆପଣଙ୍କୁ 10,000 ଟଙ୍କାରେ ଦେଖବାକେ ମିଲିଯିବା। ତ ଆଜି ଲାଗି ଏତ୍କି। ଜୟ ମା ସମଲେଇ। ଆମର୍ ଭିଡିଓ କେନ୍ତା ଲାଗଲା, ଲାଇକ୍, କମେଣ୍ଟ, ସେୟାର କରବାର୍ ନାଇଁ ଭୁଲବେ। ଆଉ ହ୍ୱାଟ୍ସଆପ୍ ମାଧ୍ୟମରେ ଜଣାବେ। ଯାହାକେ ହୋଲସେଲ୍ ଲାଗି ବି ଦରକାର, ଦୁକାନକେ ଭିଜିଟ୍ କରବେ, ଆଉ ଯାହାକେ ରିଟେଲ୍ ଲାଗି ବି ଦରକାର, ଦୁକାନକେ ଭିଜିଟ୍ କରବେ। ଅନଲାଇନ୍ ମାଧ୍ୟମ ବି ଅଛେ, ଆପଣଙ୍କର ଅଫଲାଇନ୍ ବି ଅଛେ, ଦୁକାନକେ ବି ଭିଜିଟ୍ କରି ପାରବେ ଆର୍ ଆସିକରି ନେଇ ପାରବେ। ଭିଡିଓ କେନ୍ତା ଲାଗ୍ସି ଯେ କମେଣ୍ଟ ମାଧ୍ୟମରେ ଜଣାବେ। ଜୁହାର।